ହାଏ ଫ୍ରେଣ୍ଡସ୍, ମୋର ନ୍ୟୁ ବ୍ଲଗ୍‌ରେ ଆପଣମାନକେ ସ୍ୱାଗତ। ମୁଇଁ ଆଉ ସେ ଭାଇ କରି ଯାଉଛୁଁ ଟିଟଲାଗଡ଼। ସୋ let's go, ଚଲୋ। ତ ଫାଇନାଲି ବାହାରି ବୁହୁରା କରି ଆମେ ପଲେଇ ଆସୁଁ ବାଇକ୍ ପାସ୍‌କେ। ବାଇକ୍ ବି ଯିବାର ଲାଗି ରେଡ଼ି ଅଛେ। ତ ଇ ବାଇକ୍‌ରେ ଯିମା ଆମେ ଟିଟଲାଗଡ଼। ଆଉ ଟିଟଲାଗଡ଼କେ ଯିବାର ଲାଗି ହେଲେ ରୋଡ଼କେ ଯିବାର୍‌କେ ପଡ଼ବା। ତ ଆମେ ଯାଉଛୁଁ ଇଟା ରୋଡ଼କେ। ଇଟା ହେଲା ଆମର କଲର୍ ଗଲି। ଆଉ ସାଇଡ଼୍‌ରେ ଦେଖି ପାରୁଥିବ ଗୁଟେ ନୂଆ ଟ୍ରାକ୍ଟରଟେ ଥୁଇଛନ୍, ଏବେ ଏବେ ଘିନିଛନ୍ ହେ ଟ୍ରାକ୍ଟରଟା। ଆଉ ସେ ସାଇଡ଼୍‌ରେ ତାକର୍ ପୁରୁଣା ଟ୍ରାକ୍ଟର ଥୁଆ ହେଇଛେ। ତ ଆଗେ ଯେନ୍ ଦେଖୁଛନ୍ ହେଟା ହେଲା ଆମର ଗଲି ଗାଁର ଗୁଟେ ରୋଡ଼, ଯେନ୍‌ଟା କି ତରଭାକେ ଯାଏସି ଆର୍ ଇଆଡ଼ୁ ଛୁଇବନ୍ଧକେ ଯାଏସି। ତ ଆମେ ଯିମା ବଲାଙ୍ଗୀର ବାଟୁ କରି। ଇଟା ହେଲା ଆମର ପଡ଼ା। ଆଉ ସେ ଆଗେ ଯେନ୍ ଦିଶୁଛେ ମାଟିଆ ଗେଟ୍, ହେଟା ହେଲା ଆମର ପଡ଼ାର ସ୍କୁଲ। ଆଉ ଇଟା ହେଲା ଆମର ପଡ଼ାର ଏଣ୍ଡିଂ। ଏତ୍କି ହେଲା ପରେ ଆମର ପଡ଼ା ସରି ଯାଏସି। ତ ଆମେ ଆସୁଁ ଅଧା ବାଟ। ଅଧା ବାଟ ଆସିଲା ପରେ ଦେଖସୁଁ ଟିକେ ବର୍ଷା ହଉଛେ, ତ ଆମେ ଦୁଇ ଜଣ ରେନକୋଟ୍ ପିନ୍ଧି ପକାସୁଁ। ମୁଇଁ ତ ରେନକୋଟ୍ ପିନ୍ଧି ପୁନ୍ଧା କରି ପୁରା ରେଡ଼ି ହେଇଗନି। ହେଲେ ସେ ବିଚରା ପିନ୍ଧୁଛେ ତାଲି। ତାପରେ ପୁରା ବୁଆସେନ୍ ଲେଖାନ୍ ସଜେଇ ହେସି ଯେନ୍ତେ ବେଲେ ହେଲେ ବି। ତ ସେ ବି ପିନ୍ଧି ସାରିଲାନ। ଇଟା ତ ବର୍ଷା ମାସ ଚାଲିଛେ, ପାଗ ଦେଖିକରି ଜାନି ପାରୁଥିବ। ଫେର୍ 10 କିଲୋମିଟର ରାଇଟ୍ କଲା ପରେ ଆମେ ପଲେଇ ଆସୁଁ 7 ମାଇଲ୍ ଛକ୍‌କେ, ଯେନ୍‌ଟା କି ସୋନପୁର ବଲାଙ୍ଗୀର ରୋଡ଼ରେ ଅଛେ। ଆଉ ସିଧା ଆଗକେ ଗଲା ପରେ ଆମେ ଗୁଟେ ପେଟ୍ରୋଲ ପମ୍ପଟେ ଦେଖସୁଁ। ତ ଆମେ ବି ଗାଡ଼ି ଲଗେଇକରି ଟାଙ୍କିକେ ଖୋଲି ଦେସୁଁ ପେଟ୍ରୋଲ ଭରବାର୍ ଲାଗି। ଆଉ ସେ ଭିତରେ ତାର୍ ମନକେ ମନ ଭରି ଦେସି ପେଟ୍ରୋଲ। ଆଉ କହେସି କି ଭିଡ଼ିଓ ବନଉଛ କାଁ ବୋଲିକରି। ତ ଆମେ ବି ହଁ କହିଦେସୁଁ। ପେଟ୍ରୋଲ ଭରି ଭୁରା ଆମେ ଏଟା ପଲେଇ ଆସୁନୁ ମେନ୍ ରୋଡ଼କେ। ତ ଏଇ ବାଟେ କରି ଯିମା ଆମେ ଟିଟଲାଗଡ଼। କିଛି ରାଇଟ୍ କଲା ପରେ ଆମେ ପଲେଇ ଆସୁଁ ବଲାଙ୍ଗୀରକେ। ଦେଖି ପାରୁଥିବ ବଲାଙ୍ଗୀରର ଭିଉ, କଲେଜ ପିଲାମାନେ ଯାଉଛନ୍। ଆଉ ଇଆଡ଼େ ଦେଖି ପାରୁଥିବ ଗୁଟେ ରଥଟେ ବି ଥୁଆ ହେଇଛେ। ଇଟା ହେଲା ଆମର ବଲାଙ୍ଗୀର ଜିଲ୍ଲାର ମୁଖ୍ୟ ଚିକିତ୍ସାଳୟ, ଯେନ୍‌ଟା କି ଭୀମ ଭୋଇ ମେଡିକାଲ। ଭିଡ଼ିଓକେ ସ୍କିପ୍ ନାଇଁ କର, ଏଣ୍ଡ ତକ୍ ଦେଖ, ଭିଡ଼ିଓଟା ବହୁତ ଭଲ୍ ଲାଗ୍‌ବା। ଆଉ ଭିଡ଼ିଓ ଯଦି ଭଲ୍ ଲାଗ୍‌ବା ବୋଲେ ଭିଡ଼ିଓ ଗୁଟେ ଲାଇକ୍ କରବ, ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦେବ। ଆଉ ଯେତେ ବି ମୋର ନୂଆ ଭିଉଅର୍ସ ଅଛ, ଚ୍ୟାନେଲଟାକେ ସବସ୍କ୍ରାଇବ୍ କରିଦିଅ। ଆମର କିସ୍ମତ ଠିକ୍ ଥିସି ବୋଲେ ଟ୍ରାଫିକ୍ ବି ନାଇଁ ହେଇଥାଏ, ଆମର ଆସିଲା ବେଲକେ ଗାଡ଼ି ଛାଡ଼ି ଯାଇଥିସନ୍, ତ ଆମେ ବି ଆରାମରେ ପଲେଇ ଆଏସୁଁ। ଇଟା ହେଲା ଟିଟଲାଗଡ଼ ରୋଡ଼। ତ ଦେଖି ପାରୁଥିବ କେତେ ଭିଡ଼ ଅଛେ ଯେ, ଇଟା ହେଲା ବଲାଙ୍ଗୀର ଟାଉନ୍। ଆଉ ଆମେ କିଛି ଆଗକେ ପଲେଇ ଆସିଲା ପରେ ଆମେ ଦେଖସୁଁ ଯେ ଗୁଟେ ଲରି ଉପରେ ଗୁଟେ ଜେସିବିଟେ ଯାଉଥିସି, ଯେନ୍‌ଟା କି ଚେନ୍ ଜେସିବି ଆଏ। ତ ଦେଖି ପାରୁଥିବ, ଆଉ ଟିକେ ଆଗକେ ଆସିଲା ପରେ ଦେଖସୁଁ ଯେ ଆମର ବଲାଙ୍ଗୀରର ଟ୍ରକ୍ ପାର୍କ, ଆଉ ଏଥିର ସେ ସାଇଡ଼ରେ ଅଛେ ସ୍ମାର୍ଟ ପାର୍କ। ତ ଆପଣମାନେ ଦେଖି ପାରୁଥିବ କେତେ ସାରା ଟ୍ରକ୍ ମାନେ ଥୁଆ ଥୁଆ ହେଇଛେ ଯେ, ଏଇ ଗାଡ଼ି ମାନକେ ରାତିରେ ଯେ ଛାଡ଼। ତ ଆମେ ବହୁତ ସାରା ରାଇଟ୍ କଲା ପରେ ଦେଖ କେତେ ଦୂର ପଲେଇ ଆସିଲୁନ ସିନଖମନ ପାସ୍‌କେ। ଭିଡ଼ିଓ ଯଦି ଭଲ ଲାଗିଲା ଭିଡ଼ିଓ ଲାଇକ୍ କର, ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କର। ତ ଦେଖି ପାରୁଥିବ ସିନଖମନର ଜଙ୍ଗଲ କେନ୍ତା ଅଛେ ଯେ। ଆଉ କିଛି ଦୂର ଆସିଲା ପରେ ଦେଖସୁଁ ଯେ ରୋଡ଼ ସାଇଡ଼ରେ ଗୁଟେ ମନ୍ଦିର ଥିସି, ଆଉ ଇ ମନ୍ଦିରର ନାଁ କାଣା ଯେ କମେଣ୍ଟ କରିକିରି କହବ। ତ ଫାଇନାଲି ଘରୁ 60 କିଲୋମିଟର ରାଇଟ୍ କଲା ପରେ ଆମେ ଗୁଟେ ଷ୍ଟପେଜ୍ ନେସୁଁ, ଆଉ ଏଠାନେ ଏକ ଫେକ କରବାର୍ ଲାଗି। ଆଉ ଆମେ ଏଠାନେ ଯେନ୍ ଜାଗାରେ ଅଛୁଁ, ଏଠାନୁ ଟିଟିଲାଗଡ଼କେ ଆଉ 30 କିଲୋମିଟର, ଆଉ ସାଇଡ଼ରେ ଗୁଟେ ବ୍ରିଜଟେ ଅଛେ, ଦେଖି ପାରୁଥିବ। ତ ଚାଲ ଆଗକେ କାଣା ହଉଛେ ଯେ ଦେଖମା, ଭିଡ଼ିଓକେ ଏଣ୍ଡ ତକ୍ ଦେଖ, ସ୍କିପ୍ ନାଇଁ କର। ଏଟା ଗୁଟେ ବ୍ରିଜଟେ ଅଛେ, ଛୋଟିଆ ବ୍ରିଜଟେ। ଆଉ ଦେଖ କାର୍ ଗୁଟେ କେନ୍ତା ଆସୁଛେ ଯେ। ଆଉ ଇ ନଦୀ ନାଁ କାଣା ଯେ କହବ? କମେଣ୍ଟରେ ନଦୀ ନାଁ କହ, ଯାହାଟା ରାଇଟ୍ ଆନ୍ସର ହେବା ସେଟାକେ 200 ଟଙ୍କା ଗୁଗଲ ପେ କରିଦେମି। ବାକି ସେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଥିବାର କଥା। ଆଉ ଆଗେ ଗୁଟେ ଦେଖ ଆମ୍ବୁଲାନ୍ସଟେ ଆସୁଛେ, ଯିଏ ବି ଯାଉଛେ ଇ ଆମ୍ବୁଲାନ୍ସରେ ଭଲ୍ ହେଇକିରି ଆସୁ, ଭଗବାନକେ ମୋର୍ ପ୍ରାର୍ଥନା। ଆଉ କିଛି ରାଇଟ୍ କରିକିରି ଆସଲା ପରେ ଆମେ ଦେଖବାର୍‌କେ ପାଏସୁଁ ଏନେ ଗୁଟେ କିଲୋମିଟର ବୋର୍ଡ। ତ ଇନୁ ଦେଖି ପାରୁଥିବ କେନ୍ ଠାନ୍‌କେ କେତେ କିଲୋମିଟର ଅଛେ ଯେ, ଆର୍ ଆମକେ ଯିବାର ଅଛେ ଟିଟିଲାଗଡ଼। ଟିଟିଲାଗଡ଼କେ 29 କିଲୋମିଟର, ତ ଇ ବାଟେ ଯିମା ଆମେ ଟିଟିଲାଗଡ଼କେ। ତ ଚଲ ଆଗକେ କାଣା ହଉଛେ ଫେର୍ ଦେଖମା। ତ ଦେଖି ପାରୁଥିବ ଇ ଭିଉଟା କେନ୍ତା ଅଛେ ଯେ, ମସ୍ତ ଲାଗୁଛେ ରୋଡ଼ଟା। ଆଉ କିଛି ଆଗକେ ଆସଲା ପରେ ଆମେ ଗୁଟେ ଦେଖନୁ ପୁରା ଖୁଲା ପଡ଼ିଆଟେ, ଆଉ ଭିଉ ମସ୍ତ ଆସୁଥିଲା। ଟୁକେଲ୍ ମାନେ ବି ସେଲ୍ଫି ହଉଥିଲେ ବୋଲେ ଆମେ ବି ଉତରି କରିକି ସେଲ୍ଫି ହେଇଥିଲୁ। ଦେଖି ପାରୁଥିବ ଇଟା ହେଲା ଆମର ଗୁଲା ବାରୁଦ କାରଖାନା, ବଡ଼ମାଲରେ ଅଛେ। ତେନୁ ଆଗକେ ଆସଲା ପରେ ଟିକେ ଏଟା ଦେଖବାର୍‌କେ ମିଲସି। ଆଉ ସେନୁ ଟିକେ ଆଗକେ ଆସଲା ପରେ ଦେଖି ପାରୁଥିବ ଏଟା ଗୁଟେ ବ୍ରିଜଟେ ଅଛେ, ଆଉ ସେ ସାଇଡ଼ର ଭିଉ ଦେଖ, ବାଦଲ ପାଗ କରିଛେ। ସେଥିର୍ଲାଗି ଆମେ ରେନିକୋଟ୍ ବି ଆନିକିରି ଆସିଛୁଁ, ପୁରା ଫୁଲ୍ ସେଫ୍ଟିରେ ଆସୁଛୁଁ। ଫେର୍ କିଛି ଆଗକେ ଆସଲା ପରେ ଦେଖସୁଁ ଗୁଟେ ଟନେଲ୍ ବ୍ରିଜଟେ, ଏଥିର୍ ଉପରେ ଟ୍ରେନ୍ ଯାଏସି, ତ ହେ ବାଟେ ଆମେ ଗଲିକିରି ଆଗକେ ଆସୁଁ। ଆଉ ଦେଖି ପାରୁଥିବ ଗଲିକିରି ପଲେଇ ଆସୁନୁ। ଆଉ କିଛି ଆଗକେ ଆସଲା ପରେ ଦେଖସୁଁ ଯେ ଆମେ ଟିଟଲାଗଡ଼ର ସରକାରୀ ମେଡିକାଲ। ତ ଦେଖି ପାରୁଥିବ ଏଇଟା ହେଲା ଟିଟଲାଗଡ଼ର ସରକାରୀ ମେଡିକାଲ। ତ କି ବହୁତ ବଡ଼ ଅଛେ ମେଡିକାଲଟା। ଏଠାନକେ ଆସଲା ପରେ ଆମକେ ଟିକେ ଆଶ ଲାଗ୍ସି ଯେ ଆମେ ପାସ୍‌କେ ଆସୁନୁ ବୋଲିକିରି, ଆଉ ଜୀବନ ଟିକେ ପାଲିଲା ଏନ୍ତା ଲାଗ୍ସି। ତ ଦେଖ ଇଆଡ଼ର ରୋଡ଼ ରାସ୍ତା। ଆଉ ଫାଇନାଲି ଆମେ ଟିଟଲାଗଡ଼କେ ପହଞ୍ଚି ଗନୁ। ଆମକେ ଟିଟଲାଗଡ଼ ସ୍ୱାଗତ ଜଣାଲା, welcome to Titlagarh ଲେଖା ହେଇଛେ। ସାଇଡ଼ରେ ଗୁଟେ ଭାରତ ପେଟ୍ରୋଲିୟମ ପମ୍ପଟେ ଅଛେ, ଆଗେ ଗୁଟେ ଅଟୋ ଯାଉଛେ। ଆର୍ ରୋଡ଼ ସାଇଡ଼ରେ ଦେଖି ପାରୁଥିବ କଲେଜ ଟୁକେଲ୍ ମାନେ ଠିଆ ଠିଆ ହେଇଛନ୍। ଆର୍ ଆଗାଡ଼ୁ ବସ୍‌ଟେ ବି ଆସୁଛେ, ହେ ବସ୍‌ରେ ଯାଇ ପାରନ୍ ଲେଖାନ୍ ଲାଗୁଛେ। ଟିଟଲାଗଡ଼ ପାର କରି କରି ଆମେ ପଲେଇ ଆନୁ ଆମର ଲୋକେସନ୍‌କେ। ଆମକେ ଯିବାର ଅଛେ ହେ ବଡ଼ ଶିବ ପାସ୍‌କେ। ତ ଆମେ ପଲେଇ ଆସୁନୁ ବାଇକ୍ ଧରିକିରି ବଡ଼ ଶିବ ପାସ୍‌କେ, ବାଇକ୍‌କେ କରିଦେନୁ ପାର୍କିଂ। ତ ପଛଆଡ଼େ ଦେଖୁଥିବ ସେ ଶିବ ଦିଶୁଛେ, ବଡ଼ ଶିବ, ପାହାଡ଼ ଉପରକେ ଚଢ଼ିକରି ଯିମା ହେ ଶିବ ପାସ୍‌କେ। ଭିଡ଼ିଓ ଯଦି ଭଲ ଲାଗିଥିବା ବୋଲେ ଭିଡ଼ିଓ ଗୁଟେ ଲାଇକ୍ କର, ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କର, ଟିକେ ସପୋର୍ଟ କର। ଏଟା ଗୁଟେ ଆଇସ୍କ୍ରିମ୍ ବାଲାଟେ ଅଛେ, ତ ଏଇ ଆଇସ୍କ୍ରିମ୍ ବାଲା ଯୋଡ଼େ ଆଇସ୍କ୍ରିମ୍ ଘିନମା। ତ ଆଇସ୍କ୍ରିମ୍ ଫାଇସ୍କ୍ରିମ୍ ଘିନିକରି ଆମେ ଟିକେ ପଲେଇ ଆସୁନୁ। ଦେଖି ପାରୁଥିବ କୁଲଫି ଯୋଡ଼େ ଘିନିଛୁ, ଆଉ ଦୁଇ ପଟେ ଚୁହୁଛୁ। ତ ଆମେ ପାହାଡ଼ର ଅଧା ଦୂରକେ ପଲେଇ ଆସିଲା ପରେ ଆମେ ଦେଖି ଦେଉଛୁ ବାଇକ୍‌କେ ଟିକେ ଦେଖ, ବହୁତ ଲୋକ ଆସିଛନ୍ ଦେଖି। ଆଉ ସାଡ଼େ ଗୁଟେ ବି ପାହାଡ଼ଟେ ଅଛେ, ବନ୍ଧଟେ ବି ଅଛେ, ସୁବିଧା ଅଛେ। ତ ଉପରକେ ଯିମା ଚାଲ। ଆଡ଼େ ତ ପୁରା ବହୁତ ହଗି ଦେଇଛନ୍, ଜାଗାକେ ବହୁତ କେଚକେଚା କରିଦେଇଛନ୍, ଆଉ ବହୁତ ଲୋକ ଆସିଛନ୍, ଫଟୋ ହେଉଛନ୍, ଭିଡ଼ିଓ ବନଉଛନ୍। ତ ଦେଖି ପାରୁଥିବ ଗୁଟେ ପଥର ଉପରେ ବନେଇଛନ୍ ଶିବଟା, ଦେଖବାର୍ ଲାଗି ତ ବହୁତ ସୁନ୍ଦର ଲାଗୁଛେ। ଇନକେ ଆସିଲା ପରେ ଏନ୍ତା ଲାଗୁଛେ କି ସେ କୋଇମ୍ବାଟୁରରେ ଥିଲା ଇଶା ଟେମ୍ପଲ୍ ଲେଖାନ୍ ଲାଗୁଛେ, ବଟ୍ ଏଟା ଟିକେ ଛୋଟ ଅଛେ ଆଉ ସେଟା ଟିକେ ବଡ଼ ଅଛେ। କଲର୍ ବି ବହୁତ ଡିଫରେଣ୍ଟ, ଏଟା ବ୍ଲୁ କଲର୍ ଅଛେ ବୋଲେ ସେଟା ବ୍ଲାକ୍ କଲର୍ ଅଛେ। ଆର୍ ସାପ୍ ଦେଖି ପାରୁଥିବ କେତେ ସାପ୍ ଯେ, ଏଟା ହେଲା ସେ ଶିବ। ଆମର ଲୋକେସନଟା ଥିଲା ଇ ଜାଗା। ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ ମାଧ୍ୟମରେ ନିଶ୍ଚିତ ଭାବରେ ଜଣାବ। ଆଉ ଇ ବିଚରା ତ ଶିବକେ ଦେଖିକରି ସହି ନାଇଁ ପାରଲା, ଖଚ ଖଚ ଦୁଇ ଚାରଟା ସେଲ୍ଫି ଘିଚି ଦେଲା, ଆର୍ ଶିବର ବି ଫଟୋ ଭିଡ଼ିଓ ବନେଇ ପକାଲା। ଫାଇନାଲି ମୋର ଗୁଟେ ଡ୍ରିମ୍ ପୁରା ହେଇଗଲା। ଆର୍ ଏଟା ହେଲା ସେ ଏରିଆ, ଇ ଜାଗାକେ ଆସବାର୍ ଲାଗି ଗୁଟେ ଡ୍ରିମ୍‌ଟେ ଥିଲା। ସେ ସାଇଡ଼ରେ ବି ପାହାଡ଼ ମାନେ ଅଛେ, ଦେଖି ପାରୁଥିବେ ଗୁଟେ ଗାଁ ପାଖେ ବନେଇଛନ୍ ଟିଟଲାଗଡ଼ର। ଆଉ ପଛଆଡ଼େ ଅଛେ ସେ ଶିବ, ଏଠି ମୁଇଁ। ଆର୍ ମୋର ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରିକରି କହେବ, ଚ୍ୟାନେଲଟାକେ ସବସ୍କ୍ରାଇବ୍ କରବ, ଭିଡ଼ିଓ ଗୁଟେ ଲାଇକ୍ କରବ। ସୋ ବାଏ ବାଏ, ଦେଖା ହେବା ନେକ୍ସଟ ବ୍ଲଗ୍‌ରେ।